ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ। ଆମେମାନେ ବି ଭଲସେ ଅଛୁଁ। ଆଉ ଆପଣମାନଙ୍କର ଭଲ ପାଇବାର ଦେଖିକରି ମତେ ବହୁତ ହିଁ ଖୁସି ଲାଗୁଛେ, କାରଣ ଆପଣମାନେ ମୋର୍ ଦୃଷ୍ଟିର ବର୍ଥଡେରେ ଯେତେ ସବୁ ସମସ୍ତେ ଗୁଡ୍ ୱିଶେସ୍ ଜଣେଇଛନ୍, ତାହାକେ ଆଶୀର୍ବାଦ ଦେଇଛନ୍, ସମସ୍ତଙ୍କୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆପଣମାନେ ଏତ୍କି ହିଁ କରିବେ ମୋର୍ ଉପରେ, ମୋର୍ ଛୁଆମାନଙ୍କର ଉପରେ ଆପଣମାନଙ୍କର ଆଶୀର୍ବାଦ ରଖିଥିବେ ଫ୍ରେଣ୍ଡସ୍। ଆଉ ଭିଡ଼ିଓକେ ଟିକେ ଟିକେ ଯେନ୍ତା ଭଲ ପାଇବାର ଦଉଛନ୍, ହେନ୍ତା ଭଲ ପାଇବାର ଗୁଟେ ଗୁଟେ ଦେବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଲାଇକ୍ ଗୁଟେ ଗୁଟେ ଦେବାର୍ କେ ବି ବିଲକୁଲ ନାଇଁ ଭୁଲବେ। ପାରବେ ତ କମେଣ୍ଟ ଗୁଟେ ଗୁଟେ ଦେବେ, ନାଇଁ ଦେଲେ ବି କମେଣ୍ଟ ମାନେ ମୁଇଁ ଜରୁରୀ ମାନେ ବାଧ୍ୟ ନାଇଁ କରେ ଆପଣମାନଙ୍କୁ। ତ ବାର୍ଥଡେ ସରଲା ଯେନ୍ତା କିନି ସମସ୍ତେ ପଲାଲେ ଘର୍ ମାନକୁ, ସମସ୍ତେ ବେଲେ ମୋର୍ ମା ବାପାକେ ଛାଡ଼ି କରି। ଆଉ ମୋର୍ ମା ବାପା ଟାୟାର୍ଡ ହେଇକରି ଆଇଥିଲେ, ଅଷ୍ଟଶମ୍ଭୁ ଯାଇଥିଲେ ଯେ ଆପଣମାନଙ୍କୁ ନାଇଁ କହିଲି କେଁ। ତ ହେନ୍ତା 12, 1 ହେନ୍ତା ଖଣେ ପହଞ୍ଚିଲେ ଘରକେ। ତ ଆସଲେ କି ସିଧା ପଲାଲୁ ଭୀମ ଡୁଙ୍ଗରି, ଭୀମ ଡୁଙ୍ଗରିନୁ ଯେନ୍ ମଜାମସ୍ତି କରି କରି ଆଇବାର୍ କଥା ପଲେଇ ଆଇଲୁ ଘରକେ। ଆଉ ହେଆଡ଼େ ହାଡ଼େ ହେଇକରି ବିଚି ଘରେ ପଲାଲେ। ତେହେରୁ ଘରକେ ମୋର୍ ଭାଉଜ ଘରେ ଆଇଲେ, ମୋର୍ ଭାଉଜ ଘର ଟ୍ରେନ୍ ଦୁଇଟା ମିସ୍ ହେଇଗଲା। ମାନେ ସରି, ବନ୍ଦ ଥିଲା ସେଟା, ଦୁଇଟା ଟ୍ରେନ୍ କିନି ସେଦିନ ବଲବାର୍ କି ବନ୍ଦ ଥିଲା, ତ ସେମାନେ ବି ରହେବାର୍ ଥିଲା। ଲେକିନ୍ ରାତିର 8 କି 8:30 ବଜେ ଫେର୍ ଗୁଟେ ଟ୍ରେନ୍ ଥିଲା ବେଲେ ସେଟା, ସେଥିରେ ସେମାନେ ପଲାଲେ। ଆଉ ଆର ଦିନ ଅଙ୍କିତର ସ୍କୁଲ ଥିଲା ନା, ତ ସେଥିର୍ ଲାଗି ସେମାନେ ପଲାଲେ, ନି ରହେଲେ। ମୋର୍ ମା ଘରକେ 2 ଦିନ ରହିଯାଅ ବୋଲିକରି କହିଲି, କାରଣ ଫ୍ରେଣ୍ଡସ୍, ମୋର୍ ହାତେ କିନି କର୍ଣ୍ଣଖା ହେଇଯାଇଛେ ସାବୁନ୍ ପାଏନ୍ ଜମିକିନା। ତ ସେଥିର୍ ଲାଗି ମୋର୍ ମା ବି ରହି ଯିମି 2 ଦିନ ବୋଲିକରି କହିଲେ। ଯେହେତୁ ମାନେ ହାତ ଦରଜ ହଉଥିଲା, ମୁଇଁ କିଛି କରି ନାଇଁ ପାରୁଥାଇ। ତ ଏଇଟା ଆର ଦିନ, ତହିଁର ଆର ଦିନ ଏଇଟା ଘରେ ଖାନା ପିନା ଟିଫିନ୍ ପତର୍ ଟିକେ କଲୁଁ, ଆଉ ଏଇଟା ମାର୍କେଟ ଆଡ଼େ ଟିକେ ଘିନି ବିକି ବାହାରଲୁ। ମତେ ହେନ୍ତେ କପଡ଼ା ଲତାର ଟିକେ ଆଇଡ଼ିଆ ନି ଥାଇ, ତ ଏଇଟା କପଡ଼ା ଲତା ଟିକେ ଘିନି ଗଲୁ। ଓ ବାଟେ ଆଇଲା ବେଲେ ଦେଖିଲୁ ଏଇଟା ବଢ଼ିଆ ଫ୍ରେଶ୍ ଛତୁ, ଦେଶୀ ଛତୁ ପୁରା ମିଲୁଥିଲା। ମାର୍କେଟ ଏତେ ଭିଡ଼, ଏତେ ଭିଡ଼ ଯେ ବୁଆ, କିଛି ଘିନି ବିକି ନାଇଁ ହେବାର୍। ଦୃଷ୍ଟି ଇଆଡ଼େ ଶୁଇ ପଡ଼ଲା। ଏ ମା, ଇଆଡ଼େ ମୁଣ୍ଡ କର। ହଁ, ଆଉ ମା ଘରେ ଏଇଟା ଛତୁ କେତନି କେତେ ରେଟ୍ ବୁଆ, ଛତୁ ଦାମ ବି ତ ନା କହୁନ, ଆକାଶ ଛୁଆଁ ପୁରା। 50, 60, 40, 70, ଯେ ଯେନ୍ତା ଦାମ ବଲି ପାରଲା। ସରଲା ନା ଘିନା ବିକା ଯାହା ଯାହା କରବାର କଥା। ଭାଜି ଦେମି ତାୱାରେ। ହଁ, ଠିକ୍ ଅଛି। ଅଛି। ଏ ମାମା, ହ୍ୟାଲୋ କରିଦେ। ହ୍ୟାଲୋ, ହ୍ୟାଲୋ କରିଦେ। ଆମେ କାଣା ବନଉଛୁ ଜାଣିଛନ୍? ଇଟା ବନା ଚାଲିଛେ ଆମର୍ କାଣା ଗୋ ମା? ଚାଲି ମଡ଼ା, ନିନି ଚାଲବା ପାହେ ପାହେ। ନିନି ଚାଲବା ପାହେ। ଗୋ ମାଇ। ହଁ, ହେନ୍ତା ବୋଲସନ୍। ଆର୍ ଥରେ କହ, କାଁ ବୋଇଲ ଯେ? ଆର୍ ଥରେ କହ, କାଁ ବୋଇଲ ଯେ? ଚାଲି ମଡ଼ା କର ଗୋ ମାଏ। ହଁ। ନିନି ଚାଲବା ପାହେ ପାହେ। ଏତେ ଧାପନ କି ଦଲା ରେ। ଏ ମା ଲୋ, ତୁଇ ଛାଡ଼, ଛାଡ଼, ଛାଡ଼। ହେନ୍ତା ବୋଲସନ୍। ଲାଗେ। ତ ବନା ଚାଲିଛେ ଆମର୍ ଇଟା ଦୃଷ୍ଟି ମାମାର୍ ଲାଗି ଚାଲି ମଡ଼ା। ଆମର୍ ନିନି ପରେ ଜୋର ଜୋର ସେ ଚାଲବା ଚାଲି ମଡ଼ା ଖାଇଲେ। ଇହାଦେ ବି ଜୋର ଜୋର ସେ ଚାଲୁଛେ ନା ଗୋ ମା? ହଁ, ଚାଲୁଛେ। ଆର୍ ଦୌଡ଼ି। ଆର୍ ଦୌଡ଼ିବା? ଆର୍, ଏ ବାବା। ସମଲେଇ ପାରମି ମୁଇଁ ଗୋ? ହଁ? ଆର୍ ସମଲେଇ ପାରମି? ଦେଖୁଛୁ, ହେ ଦେଖ। ଇ ଯେନ୍ଟା ନାଇଁ କରବେଲେ ଆକଟ କରି କରୁଛି ଗା କେନ୍ତା ଯେ? ଏ ମାମା, ନାଇଁ ଲାଗଲୁ ବେଟା, ନା ଲାଗ, ମାମା ଚାଲି ମଡ଼ା। ମା ଗୋ। ତୁଇ ମଡ଼ା ଖାଇବୁ ବେଟା? ମଡ଼ା ଖାଇବୁ? ଆଗୁ ଖୁଆଇ ଦେସନ୍ କେଁ? ହେନ୍ତା କେଁ? ହେଟା ଗୁଟେ ଖୁଆଇଦେବ। ମାମା। ଚଟ୍ କରଛି। ଦେଖୁଛୁ? ଚଟ୍ କରଛି ବେଟା। ମାମା ବୋଲି ଦଉଛି ଯେ ଗା। ନାଇଁ ଯା, ନାଇଁ ଯା, ନାଇଁ ଯା। ଆ, ଆ, ଆ। ମାମା କରିଦିଏ ଚାଲି ମଡ଼ା। ସୁଜିଟା କରୁଛୁ ଆମେ ଚାଲି ମଡ଼ା। ସୁଜିଟା କରସନ୍, ଅଟାଟା କରସନ୍? ଅଟା, ଚାଉଳ ଯେ ଯେନ୍ଟା, ମୁଗ ଯେ ଯେନ୍ଟା କରିପାରେ। ହେନ୍ତା କେଁ? ଯେନ୍ତୁ କଲେ ଚଲସି। ଯେନ୍ତୁ କଲେ ଚଲସି। ସଭେ ଥିଲେ ଭଲ୍ ଲାଗିଥିତା ଟିକେ। ସଭେ ଥିଲେ ଭଲ୍ ଲାଗିଥିତା। ପଲେଇ ଗଲେ, ଆଜ୍ ଆମର୍ ଘର୍ ଖାଲି, ଯେ ଯାର୍ ବାଟେ ପଲାଲେ। କାଲ୍ କେଡ଼େ ବଢ଼ିଆ ଲାଗୁଥିଲା, ଆଜ୍ ଆମର୍ ଘର୍ ପୁରା ଖାଲି। ଛୁଆମାନେ କେତେ ମଜା କରୁଥିଲେ। ଘର୍ ପରିଛା ଖାଲି ହେଇଗଲା ରେ ବାବୁ। ହୁଁ କରଛି, ଉକାର ଦଉଛି। ଯା, ଯା, ଦାଦା ଡାକୁଛନ୍, ଯା। ଦାଦା ଡାକୁଛନ୍, ଯା। ହେଇଗଲା। ମଡ଼ା ପିଠା ନି କରିଦେଲ ମୋର୍ ଲାଗି ଗୋଟେ ଦୁଇଟା? ପିଠା ନି କରି, ସବ୍ ମଡ଼ା କରିଦେଇଛେ। ରେଡ଼ି ଆମର୍ ଚାଲି ମଡ଼ା। ରେଡି। ଦେଖୁନ୍, ଆମର୍ ନିନି ଖାଇ ବଚାଲନି। ମାମା, ଏ ମାମା, ଦେଖିଆ ଲୋ ଝିଅ, କେତେ ବର୍ଷା। ଦେଖି ବା, ପଡ଼ିଯିବୁ। କେତେ ବର୍ଷା ଦେଖୁନ୍ ଫ୍ରେଣ୍ଡସ୍, ଆମର୍ ବଲାଙ୍ଗୀର ପୁରା ମେଘ କିନି ଢାପି କରି ରଖିଛେ ସବୁଆଡ଼େ ସମାନ। ଆର୍ ଯେନ୍ ବର୍ଷା ସାଉଣ୍ଡ ଟିକେ ଶୁନୁନ୍। ବର୍ଷା ପଡ଼ିଲାଣି, କେମିତି ଯିବା? ଯିବା କଥା ଆମେ ପରେ ଭାବିବା। ଆରେ ଆରେ, ବର୍ଷା ପଡ଼ିଲାଣି, କେମିତି ଯିବା? ଯିବା କଥା ଆମେ ପରେ ଭାବିବା। ଏ ମାମା, ମାମା, ଏ ଦେଖିଆ ବର୍ଷା ରାଣୀ, ଦେଖିଆ ବର୍ଷା ରାଣୀ, ଦେଖିଆ ବର୍ଷା ରାଣୀ, ଆ କହିବେ? ହଁ, କାଁ ବୋଲଛ? ମୁଢ଼ି ବାଦାମ ଇହାଦେ ମୁଇଁ ଦେଇ ନି ପାରେ ରେ ବୁଆ। ପହଞ୍ଚିଲେ ନ କି ନାଇଁ ଯେ କିଏ ଜାନିଛେ ମା ଘରେ। ନି ଯ ଗୋ, ନି ଯ ଗୋ ବୋଲୁଥିଲି, ବର୍ଷା ଦେଖି ଦେଖି ଯାଇଛନ୍ ହେ। କାଇଁ 1-2 ବଜେନୁ ବାହାରି କରି ଗଲେନ। ଆରୁ ମେଘ ଢାପି ଆନୁଥାଏ, ଏତ୍କି ବେଲୁନୁ ଗଲେନ, ବର୍ଷା ଅବଶ୍ୟ ହେତେବେଲେ ନି ହଉଥି। ପହଞ୍ଚିଲେନ କି ନାଇଁ ଯେ କିଏ ଜାନେ। ମୋର୍ ବାପା ତ ଗାଡ଼ି ଧୀରେ ଧୀରେ ଚଲାସନ୍। ଫୋନ୍ କରିଥିଲି ଯେ ବାଟ ଯାକର ଅଟକିତେ ଯାଉଛୁଁ ବେଲେ। ପାଖ୍ ପାଖ୍ ହେଲୁନ ବୋଲଥାନ୍, ଘୋଡ଼େ ହଉଛେ, ଫୋନ୍ କରିଥିଲି ଯେ। ଟେନ୍ ଟେନ୍, ମୁଇଁ କେନ୍ତା ଜେଲ୍ ଭିତରୁ ବର୍ଷା ଦେଖୁଛେ। ଏଟା ଜେଲ୍ ଏ, ମୋର୍ ଜେଲ୍, ମତେ ଜେଲ୍ ଭିତରେ ରଖିଦେଇଛନ୍। ଏ ନେନ୍, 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 ଆ ଇଆଡ଼େ। ଝରକାର ବାଡ଼ା ମାନେ ଇଟା ଛେକି ହେସି ନା, ତ ଭଲ୍ କରି ଭିଡ଼ିଓ କରି ନାଇଁ ହୁଏ। ତ ମୁଇଁ ଭାବଲି ଝରକାନୁ ବାହାର କରି କରି ଫଟୋ ଉଠାମି କାଁ ବୋଲୁଥିଲି। ଭିଡ଼ିଓଟା, କ୍ୟାମେରାଟା ବାହାର କରିକରି ଇଟା ଭିଡ଼ିଓଟା କରିଥିଲି, ହେଁ। ତାପରେ ଧୀରେ ଧୀରେ କରି ଭିତରକେ କ୍ୟାମେରା ଧରି ଆସ୍ମା। ପଡ଼ିଗଲେ ଯେ ଝରକାର ପଟେ ପଡ଼ଲୁ ତ ଗଧି, ଆନ୍ତରେ ଗଧି ପଡ଼ିଗଲା ତଲେ। ଏନ୍ତା ବର୍ଷା ବୁର୍ଷି ହେବା ବେଲେ କିନି ଆଜ୍ଞା ବହୁତ ପସନ୍ଦ ମୁଢ଼ି ବାଦାମ ଖାଇବାର୍ କି। ଆଉ ଏଟା ଭାତ ଖାଇଥିଲୁ ଡେରିକେ, 2:30, ଘର୍ ଦୁଆର ଟିକେ ସଫା ସୁତର କଲୁ ବେଲେ 2:30-3 ବାଜିଗଲା। ତ ସେତେବେଲକେ ହେଟା ଭାତ ଖାଇଛୁଁ ଡେରିକେ, ଆର୍ ଫେର୍ ଇହାଦେ ଇଟା 4 ନେ ବାଜିଥେନ ବାଗିରଟା ନ, ଆର୍ ବାଦାମ ଭାଜ, ମୁଢ଼ି ବାଦାମ ଖାଇମି ବୋଇଲେ ଯେ ମତେ କିନି ହଦ୍ରା ଲାଗିଗଲା। ତାପରେ ଶୁଇଥିଲି ନ, ତାହାକୁ କିଛି ନି ଲାଗୁଥି। ମୁଇଁ ଟିକେ ରନ୍ଧା ବଢ଼ା ମାନେ ଯେନ୍ କରିଥିଲି, ବାସନ କୁସନ ପଡ଼ିଥିଲା, ଘର୍ ଦୁଆର ଧୁଆ ପୁଛା ଆହୁରି ଟିକେ ପଡ଼ିଥିଲା ବେଲେ ସେଟାକେ ସଫା ସୁତର କଲି ଖାଇସାଇଲି କି। ବେଲେ ମତେ ହେଟା ଖାଇକରି ଜଷ୍ଟ ଖଟକି ଯାଇଛେ, ଆର୍ ବର୍ଷା କେତେନି କେତେ ବର୍ଷିଲା ହେଟା ଦେଖୁଥିଲି ବେଲକି ମତେ ଏଟା ମୁଢ଼ି ବାଦାମ ଟିକେ ଭାଜି ଖାଇମି ବୋଲିକରି କହିଲେ, ନି ପାରେ ରେ ବୁଆ ବୋଇଲି ଯେ ଏଟା ନିଜେ ନିଜେ ତେହେରୁ ଭାଜୁଥନ୍ ବାଦାମ ଆର୍ ମୁଢ଼ି ଖାଇବେ ପରି। ଖାଉନ୍ ବୁଆ, ଯେନ୍ତା କରବେ, ମୁଇଁ ନି ପାରେ, ମୋର୍ ପେସେନ୍ସ ନିନ, ନି ଭଲ୍ ଲାଗବାର୍ ବେଲେ କରସନ୍ ବୋଲୁନ୍ ତ, ତାକର୍ ଇଚ୍ଛା ଲାଗୁଥିବା ବେଲେ ଏଟା ଚାହା ବି ବନାଲି। ବାଦାମ ଟିକେ ଭାଜିଲି, ଆଉ ଏଇଟା ମାନେ ମୁଢ଼ିରେ ସାନିକିରି ଖାଇଲି ତାପରେ। ଆଉ ଇଆଡ଼େ ଫିର୍ ପ୍ରିୟାଂଶୁ ଆଇଲା, ପ୍ରିୟାଂଶୁକେ ଏଟା ଖାଇବାର୍କେ ମତେ ଦେବାର୍କେ ପଡ଼ଲା ବେଲେ ସକାଲୁ ତ ଭାତ ଖାଇକରି ନାଇଁ ଯିବାର୍, କେଭେ ଗଲେ କେଭେ ନି, ବର୍ଷା ମାସେ ଭାତ ଖାଇବାର୍କେ ହଦ୍ରି ନଉଛେ ବେଲେ ହେଟା ତାହାକେ ମୁଇଁ ଭାତ ଆଇଲା ଯେନ୍ତା ଖାଇବାର୍କେ ଦେଲି ତାହାକେ। ଆଉ ଦୃଷ୍ଟିକେ ଫିର୍ ତାର୍ ଖାଇବାର୍ଟା ବନାବାର୍ ଥିଲା। ସନ୍ଧ୍ୟାରେ ହେନ୍ତା ମାନେ ଫ୍ରୁଟ୍ସର ସିଝା ଦେସି, ତ ସେଟା ତାର୍ ଲାଗି ଖାଇବାର୍କେ ବନାଲି। ଇଆଡ଼େ ପ୍ରିୟାଂଶୁକେ ଦେଲି ବେଲେ ଆର୍ ବିଲକୁଲ୍ ବି ଟାଇମ୍ ମତେ ନି ହେଲା।